ମୁଇଁ ଗୁଟେ ଟ୍ୟୁସନ ମାଷ୍ଟର, ଘର ଘର ବୁଲିକରି ପିଲାମାନଙ୍କର ଘର ପତେ ଯାଇକରି ମୁଇଁ ପିଲାମାନକୁ ପଢ଼ଉଛେଁ, ହେଲେ ବି ପିଲାମାନଙ୍କର ଦେଖାନି। ତାର ମାର୍ ଦେଖାନି, ବୁଆର୍ ଦେଖାନି, ସେ ପିଲାର୍ ଦେଖାନି। କେତେ ଥର ମୁଇଁ ବୁଝାବି? ଶଲା ଏଡ଼େ ଏଡ଼େ ହେଇଯାଇଛନ୍, ଲମ୍ବା ଲମ୍ବା, ବଉଁଶ ବାଡ଼ି ଏଡ଼େ ଏଡ଼େ ହେଇଯାଇଛନ୍। ପିଲାମାନଙ୍କର ବୁଦ୍ଧି ନି, ଆଙ୍ଗ୍ଠି ନେ ବୁଦ୍ଧି ତାଙ୍କର ଝୁଲୁଛେ। ଏବେ ପତେ ଦେଖାନି, ଚା ନି, ଜଲଖିଆ ନି, ସରବତ ନି, ବେଲେ ମାଷ୍ଟରକେ ପଚାରବାର ବି ନି, ଚଉକି ଖଣ୍ଡେ ଦେଲେ, ଆସିକରି ବସିଛନ୍। ଆସନ୍, ହେ ଦୁଇଟା ପିଲା ଆସନ୍ ମା। ଗୁର୍ଗୁଟେ ମୁଇଁ ପାଉଛେଁ ଭଲ, ମୁଇଁ ସେ ଗୁପାଲ, ତୋକେ ଗୁର୍ଗୁଟେ ମୁଇଁ ପାଉଛେଁ ଭଲ, ମୁଇଁ ସେ ଗୁପାଲ। ନମସ୍ତେ। ନମସ୍ତେ, ନମସ୍ତେ। ଯେ ବାପା, ଇ ଭୁରକୁଟି କାଁ ଯେ? ତୁଇ ତାର ପେଣ୍ଟ କେ, ସେ ତୋର ପେଣ୍ଟ କେ, ଏନ୍ତି କାଁ ଯେ? କଇବେ। କଥା କେନ୍ତା କି ଗୁରୁଜୀ, ଏଥର ନାଡ଼ା ଖୁଜଲି ଗଲା, ଖୁଜଲି ନି ମିଲଲା, ଧରିଥିଲେ ତୁ। ଓଇ ଯେ ରେ, ଜନମ ବେଡ଼ା ଦୁଇଟା, ନିଜେ ନିଜର ପେଣ୍ଟ ବି ତ ଧରି ପାରତ, କି ନି ପାର? ହୁଏ ରେ କା, ହିନ୍ଦୀ ବି ହେଇଥିତା ରେ। ଆନନ୍ଦ ତ କହିଲା କା ଧରି କରିଦେବା। ଆମେ ନି ଯାଉ। ଏବେ କେନ୍ତା ହେଲା? ବସ, ବସ ରେ। କେ ହଉଛ ଗୋ, ମାର୍ ଲାଗୁଛ ଗୋ? ବନ କର, ବସି ନି ପାର, ଶଳେ ଦୁଇଟା। ଦୁଇ ଚାର ମାରବି, ଦୁଇ ଚାର ଚପଲ ଯେ। ବସ ଏ। ଏ ପିଲେ, ଏତେ ଦିନ ହେଲା ମୁଇଁ ଆଇଲି ନା, ତମର ନାଁ ମାନେ ମୁଇଁ କହେ ତ କି ନି ଗା, କି ତମର ନାଁ ମାନେ OTP ଏ ବ୍ୟାଙ୍କର, ଯେ ମୋକେ ଲୁକୁଛ, ନି କହବ। କହ ନାଁ ମାନେ କହ ଦୁଇ ଲୋକ, ତୋର ନାଁ କରେ କେନ୍ ଅଛି? ମୋ ନାଁ କାଳ। ବାପା ନାଁ ସକାଳ। ହେନ୍ତାଲେ ତୋର ନାଁ ହେନ୍ତାଲେ କାଲ। ତୋର ବୁଆର ନାଁ ସକାଲ, ତୋର ମାର ନାଁ ଦିଦେ ସନ୍ଧ୍ୟା, ତୋର ବୁଢ଼ା ଦାଦାର ନାଁ ଦେ 4ଟା ବେଲ, ତୋର ବଡ଼ର ନାଁ ଦିଦେ ଖରା ବେଲ। ଗୋଟେ ଚଲିଛ ଧନ୍ଦା ଆରୁ। ହଁ, ତୋର ନାଁ କେନା ବାବୁ? ତାର ନାଁ ତ କାଲ, ତୋର ନାଁ କେନା? ମୋର୍ ନାଁ ନଳ, ବାପା ନାଁ ପଖାଳ। ତୋର ନାଁ ନଳ, ଗୋଟେ କାଳ, ଗୋଟେ ନଳ। ତୁଇ ନଳ, ତୋର ବୁଆ ହେଲା ପଖାଳ, ତୋର ମା ହେଲା ବଡ଼ି ଚୁରା, ତୋର ଦଦା ହେଲା ଆଲୁ ଭର୍ତ୍ତା। ଗୋଟେ ଚଲିଛ ଧନ୍ଦା। ନାଁ ବି ଦୁଇଟା ପାଇଛ ବାପା, ନଳ ଆର୍ କାଳ ଖେଲି, ଇଟା ଗୋଟେ ନାଁ। ଯାହା ହଉ, ନାଁରେ ଯାହା ହଉ, ପାଠ ସାଠ କେନ୍ତା ପଢୁଛ କି ନି, ବେକାରୀ ବୁଲୁଛ ନା? ଯେ ବାବୁ କାଳ, କେତେ ପଢୁଛୁ ବାପା ତୁଇ? ନବମ ଶ୍ରେଣୀ ଝିଅଟା ଛାତି କମରେ ଦି ପକଉଛେ। ସିଧା ତ କହିବୁ ନବମ ପଢୁଛେ, ନବମ ଶ୍ରେଣୀ ବୋଲି ଛାତିକେ କାଁଜେ କରି ପକଉଛୁ? ତୋକେ ମୁଇଁ ପଚାରଲି, ନବମ ଶ୍ରେଣୀ ସେ ତୋକେ ହଟ୍ କଲା କି ଅଷ୍ଟମ ଶ୍ରେଣୀ ହଟ୍ କଲା ଯେ? ବାପା ନଳ, ତୁଇ କେତେ ପଢୁଛୁ? ପାହିଗଲା ଷଷ୍ଠ, ହେଇଗଲି ନଷ୍ଟ, ନଷ୍ଟ, ନଷ୍ଟ। ତୁଇ ଇଟା ଗୀତି ନାଟ୍ୟ କର ଗା, ତମକେ କେତେ ପଢୁଛ ବୋଇଲେ କାଁଜେ ନାଚି ପକୁଛ ହୋ ତମ ମାନେ, ହେଁ? ଏ ପିଲା, ତୁଇ ବେଲୁ ଯେ ନବମ ବୋଲିକ ନାଚି ପକଲେ, ସେ ବେଲେ ଷଷ୍ଠ ପଢିକ ନାଚି ପକଲେ, ବେଲେ ମୁଇଁ କାଁଟା, ମୁଇଁ ଗୋଟେ ଢୋଲ ଆନସି ଆର୍ ବଜାସି, ତମେ ଦୁଇଟା ନାଚ, ମାଷ୍ଟରକେ ତ ଢୋଲକିଆ ବନି ଦବ କେବେ ଗୋଟେ ତମେ। ହଉ ବାପା, କାଳ ନାଳ, ତମର ଦୁଇଟା ଗୀତି ନାଟ୍ୟ ଯଦି ସରିଗଲା ବାପା, ଆମେ ପାଠ ସାଠ ଟିକେ ପଢମୁ। ମୁଇଁ ତମକେ ପ୍ରତି ବିଷୟ ନୁ ଗୋଟେ ଗୋଟେ କୋଶ୍ଚିନ୍ ପଚାରି ନେବି, ଯେନ୍ ଯେନ୍ଟା ତମେ ଜାନିଛ, ନିଜର ହାତକେ ଟେକବ। ଟେକମୁ ନା, ଟେକମୁ ନା। ହଉ ବାପା କାଳ ନାଳ, ପ୍ରଥମ ପ୍ରଶ୍ନ ଆମରଟା ଓଡ଼ିଆ ଭାଷା ସାହିତ୍ୟ ଉପରେ କାର କେତେ ଅଗାଧ ପାଣ୍ଡିତ୍ୟ ଅଛେ ମୁଇଁ ଦେଖବାକେ ଚାହୁଁଛେ। ଗୋପବନ୍ଧୁ ଦାସ ଜାନିଛ କି? ନି ଜାନଲେ ବି କହୁଛେ। ଗୋପବନ୍ଧୁ ଦାସ ଦେଶ ପ୍ରତି କେନ୍ ଉକ୍ତିଟା କହିଥିଲେ, ସେଟା କହ, କିଏ ଜାନିଛ କହ। ତୁଇ ତ ଜାନଲୁ, ହେତାର ହାତକେ କାଁ ଟେକୁଛୁ? ତୁଇ ଜାନଲୁ, ତୋର ହାତକେ ଟେକବୁ, ହେତାର ହାତକେ କାଁ ଟେକୁଛୁ? ତୋକେ ବେଲି ଯେ, ଯିଏ ଜାନବୋ ସେ ହାତ ଟେକବୋ। ହେତାର ହାତ କାଁ, ତୋର ହାତ, ତୋର ହାତ, ତୋର ହାତ। କଲା ବେଲେ ଟଣ୍ଟିକେ ଚିପି ଦେବି ଜାନିଛୁ। କହ, ଆର୍ ତ ଇତା ତାରଟା ଟେକୁଛୁ, କହ। ତୁମର ଦେହ ଏ ଦେଶ ସିମେଣ୍ଟରେ, ଦେଶବାସୀ ଚାଲି ଯାଆନ୍ତୁ ତଳି ପେଟରେ। ଦେଶର ସ୍ୱରାଜ୍ୟ ପଛେ ଯେତେ ଝାପ୍ସା, ଦଗ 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 ଦିଶୁ ସେତେ ମୋର ମିଶେ କଲଜାର ଫପସା। ନି କାମ ଦିଅ ନା ଗା ଦୁଇଟା ଗା। ଏ ଯଦି ଗୋପବନ୍ଧୁ ଜିଇଥିତା ବେଲେ ଆର୍ ଥରେ ମରି ଯାଇଥିତା। ନାଇଁ, ନାଇଁ, ତମେ ତାର ଉକ୍ତିକେ କାଁଟା ବନୁଛ? ସେ ବୋଲିଥିଲା, ମିଶୁ ମୋର ଦେହ ଏ ଦେଶ ମାଟିରେ, ଦେଶବାସୀ ଚାଲି ଯାଆନ୍ତୁ ପିଠିରେ। ଦେଶର ସ୍ୱରାଜେ ଅଛି ଯେତେ ଗାଢ଼, ପୁରୁ ତହିଁ ପଡ଼ି ମୋର ମାଂସ ହାଡ଼। ତୁଇ ତାକେ ସିମେଣ୍ଟ, ତୁଇ ତାକେ ତଲି ପେଟ, ତୁଇ ତାକେ କାଁ କାଁ ଡାକ, ତୁଇ କାଁ ଦଉଛ ଗା ପିଲାମାନେ? କାଁ ଯେ ଜନମ ହେଲା ଦୁଇଟା ହେ ଗା ଏ? ତୁଇ ଖାଲି ଶୁନ୍, ସେ ଯାଏ ବୁଝେ ଶୁନ୍ ଖାଲି, ତୁଇ କହ। ସାଇକେଲ ଲଗେଇ କରି ଗୋଟେ ବାକ୍ୟ ଗଠନ କର। କହି ଭାବିଥିଲି ପିଙ୍କି ନିକେ ଯାଇଥିତି ବୋଲି। ହେଲେ କା କରବ, ମୋର ଏ ଦିନ ସାଇକେଲ ତୁଇ ଖାଲି। ଏ, ତମେ ସାହିତ୍ୟର ମା ବହେନ ସବୁ କାକି ବଡ଼ମା ଏକ କରିଦେଲ ନା? ତୋକେ ପଚାରୁଛେ କାଁଟେ, ତୁଇ କହୁଛେ କାଁଟେ? ସାଇକେଲ ବିଷୟରେ ଗୋଟେ ବାକ୍ୟ ଗଠନ କରବୁ। ତୁଇ ପିଙ୍କି ସଙ୍ଗେ ବୁଲି ଯାଇଥିଲୁ ଯେ ମୋକେ କହେବୁ ଗା ହେଟା? ମାଷ୍ଟର ଗା ମୁଇଁ ଗା, ତୋର ଭାଇ ନି ସେ, ଯେ ମୋକେ କହେବୁ। ଆସି ନି ପାରଲା ଯିବୁ ନା। ଖାଲି ପିଲା ମାନକେ ଖାଲି କେନ୍ତା କରି ଯିମୁ, ବସି ନି ପାରବାର୍ ତା, ପଲାମୁ ନା। ଆଉ ଯ, ମୁଇଁ କାଁ କରମି, ମୁଇଁ ପଇସା ପାଇଲେ ହେଲା, ତମେ ଯ କି ଆସ, ମୋର୍ କିଛି ଦରକାର ନାଇଁ। ଏ ତ ଖେଚଡ଼ ଖେଲି ଖେଲି ମୋର୍ ଦିନ ସରେଇ ଦେଲ ବାପା। କାଲକେ ଆସ, ଭଲ୍ କରି ପ୍ରିପେୟାର କରି ଆସ। ବାପା ନଳ, କାଳ, ଭଲ୍ କରି ପ୍ରିପେୟାର କରି ଆସ। ଆରୁ କାଲକେ ମୋକେ ପୁରା ସାଟିସ୍ଫାଇ ଆନ୍ସର ଦେବ। ନି ହେଲ ବେଲେ ପୁଣି ନା ମାରବି ନା କାଲକେ। ଦୟା ମାୟା ନି ନାଇଁ। ଦିଦି ହେଇଗଲା, ଗୁରୁଜୀ, ଦଉଛୁ ନା, ମାନୁଛେ। ଆୟୁଷ୍ମାନ ଭବ, ସର୍ବାରିଷ୍ଟ ଶାନ୍ତି ଭବ, ମରିବା ପର୍ଯ୍ୟନ୍ତ ବଞ୍ଚିର, କଲ୍ୟାଣମସ୍ତୁ, କଲ୍ୟାଣମସ୍ତୁ, କଲ୍ୟାଣ। ଉଠ ବାପା, ଉଠ, ଉଠ। ସରିଗଲା ବାପା, ଚାଲ, ଚାଲ।